ରାଧେ ରାଧେ, ଜୟ ଶ୍ରୀ କୃଷ୍ଣ ସମସ୍ତଙ୍କୁ। ଆଶା କରୁଛେ ଆପଣମାନେ ସମସ୍ତେ ବହୁତ ଭଲ୍ ଥିବେ। ଆମେ ଆଜି ଯାଇଥିଲୁ ଲକ୍ଷ୍ମୀ ପୂଜା ବୁଲି। ଆମର୍ ଇନେ ରାଉରକେଲାରେ ସବୁଥିରୁ ବଡ଼୍ ଲକ୍ଷ୍ମୀ ପୂଜା ଏଟା। ବହୁତ ଭିଡ଼ ହେଇଥିଲା। ଏଟା ସବୁ ଛୋଟ୍ ଛୋଟ୍ ଷ୍ଟାଚୁ ବାଗିର୍ ଏଟା କରିଛନ୍। ଏଟା ଦେଖୁନ୍ ସମସ୍ତେ, କେନ୍ତା ଏଟା ସବୁ କରିଛନ୍। ଆଉ କେତେ ଭିଡ଼, ବାପରେ, ମାନେ ବହୁତ ଭିଡ଼ ହେଇଥିଲା। ଆଉ ମହାପ୍ରଭୁ ବି ବହୁତ ସୁନ୍ଦର ବନେଇଛନ୍। ଏଟା ଏତେ ଭିଡ଼ ହେଇଥିଲା ଯେ ମୁଇଁ ଏଟା ଦୂରୁ ହିଁ ଭିଡ଼ିଓ କରିଛେଁ, ପାଖ୍କେ ନାଇଁ ଯାଇପାରି। ପୁରା ଠେଲା ପେଲା ହେଇଯାଉଛନ୍। ଏ ଦେଖୁନ୍, ମହାପ୍ରଭୁ କେତେ ସୁନ୍ଦର ଦିଶୁଛନ୍। ଏଟା ଆମର୍ ଲକ୍ଷ୍ମୀ ମହାପ୍ରଭୁ। ବହୁତ ସୁନ୍ଦର ଦେଖାଯାଉଛନ୍ ମହାପ୍ରଭୁ। ଦେଖୁନ୍। ଏଟା ମେଲାରେ ସବୁ ଦୁକାନ ବି, ପୂଜାରେ ସବୁ ଦୁକାନ ସବୁ ବି ଲାଗିଛେ। ବହୁତ ସାରା ମେଲା ପଡ଼ିଛେ ବି। ବହୁତ ବହୁତ ଜିନିଷ୍ ସବୁ ବିକ୍ରି ବି ହଉଛେ। ଷ୍ଟିଲ୍ ଜିନିଷ୍ରୁ ନେଇକରି ସବୁ ମେଲାରେ ଭେରାଇଟି ଜିନିଷ୍, ଚୁଡ଼ି, ବାସନ, ଫ୍ୟାନ୍ସି ସାମାନ, ମାନେ ବହୁତ କିଛି ବିକ୍ରି ହଉଛେ। ଦେଖୁନ୍, ଏଟା ଏତେ ଭିଡ଼ ହେଇଥିଲା ଆଉ ଲେଟ୍ ବି ହେଇଯାଇଥିଲା କହିକରି ଆମେ ଜଲ୍ଦି ପଲେଇ ଆସ୍ଲୁ। ଭାବିଛୁଁ ଆଜି ଆଉ ଥରେ ଟିକେ ଯିମୁ ଜଲ୍ଦି ବୁଲି। କାଲି ଟିକେ ଲେଟ୍ରେ ଯାଇଥିଲୁ କହିକରି କିଛି ବୁଲି ନାଇଁ ହେଲା ଭଲସେ। ଆଜିର୍ ଲାଗି ଏତ୍କି ରହୁଛେ। ରାଧେ ରାଧେ। ଯଦି ମୋର୍ ଭିଡ଼ିଓ ଭଲ୍ ଲାଗିଥିବା ହେଲେ ଲାଇକ୍, ସେୟାର, ସବସ୍କ୍ରାଇବ୍। Bye bye.